Hello, hi, welcome my new vlog. ଆଜି ହଉଛେ ଆଦ୍ୟାର ବର୍ଥଡେ। ମୋର୍ ଆଦ୍ୟା କେନ୍ତା ନାଚୁଛେ ଯେ ଦେଖ। ମୋର୍ ଆଦ୍ୟାର ବର୍ଥଡେରେ କାଣା କାଣା କନୁ, କେତେ ମଜା କନୁ ଯେ ଏଇ ଭିଡିଓରେ ଦେଖମା। ଆଦ୍ୟାର ବର୍ଥଡେ, 2 ନମ୍ବର ବର୍ଥଡେ। ଆମର୍ ଆଦ୍ୟା କେତେ ସୁନ୍ଦର ସେ ନାଚୁଛେ କେଁ ଦେଖ ତ। ଆମେ ଘରେ ଇଟା ପୂଜା ପୂଜି କନୁ। ଆମର୍ ଆଦ୍ୟା ତ ଶ୍ରାବଣ ମାସେ ଜନମ୍ ହେଇଛେ। ସବୁ ଖାନା ଇଟା ଘରେ ଆମେ ବନଉଛୁଁ। ଇଟା ତ ମୋର୍ ବୁଢ଼ୀ ମା, ଇଟା ତ ବିରି ବରା ବନଉଛନ୍। ସୁନ୍ଦର ସୁନ୍ଦର ମୋର୍ ବୁଢ଼ୀ ମା ବନଉଛନ୍ ଯେ ଦେଖ। ଇଟା ତ ଆମେ ବିରି ବରା ବନେଇ ସାରଲୁନ। ବିରି ବରା ବନାଲା ସାରେ ବିରି ଚପ୍ ବନାମା। ଇଟା ତ ମୋର୍ ବୁଢ଼ୀ ମା ବିରି ଚପ୍ ଛାନି ବସଲେନ। କେତେ ସୁନ୍ଦର ସୁନ୍ଦର ବିରି ଚପ୍ ଦିଶୁଛେ। ଆମେ ତ ବିରି ବରା ବନାନୁ। ଆମେ ତ ବିରି ଚପ୍ ବନାନୁ। ଆମେ ଝିଲପି ଘିନି ଆନନୁ। କଦଲୀ ବି ଘିନି ଆନନୁ। ଆଜି ତ ଆଦ୍ୟାର ବର୍ଥଡେ ବେଲେ ଆଦ୍ୟାକେ ନାନୀ ପୂଜା କରୁଛନ୍। ଆଦ୍ୟାକେ ତ ମୁଇଁ କୁଲେ ଧରିଛେଁ। ଆଦ୍ୟାର ସାଙ୍ଗେ ସାଙ୍ଗେ ମୋର୍ ନାନୀ ମତେ ବି ପୂଜା କରୁଛନ୍। ଆମର୍ ଆଦ୍ୟା କେନ୍ତା ଚୁପଚାପ ବସିଛେ ଯେ ଦେଖୁଛ କେଁ? ଆମର୍ ଘରେ ତ ଯାର୍ ବର୍ଥଡେ ଥିସି, ତାହାକେ ଆମେ ପୂଜା କରସୁଁ। ଆମର୍ ଆଦ୍ୟା ଇଟା କାଣା କରୁଛନ୍ ବୋଲିକରି ଦେଖୁଛି। ଆମର୍ ଆଦ୍ୟା ଆର୍ ମୁଇଁ କେନ୍ତା ଭଲ୍ ଦିଶୁଛନ୍ ଯେ ଦେଖ। ଆମର୍ ଆଦ୍ୟା ତ ବହୁତଟି ପଇସା ପାଇଲା। ଆମର୍ ଆଦ୍ୟା କେନ୍ତା ଆଁ ଫାଡ଼ି କରି ଦେଖୁଛେ। ଆମର୍ ନାନୀ ତ ଆମକେ ପୂଜା କରି ସାରଲେନ। ଇହାଦେ ମୋର୍ ବାପା ପୂଜା କରିଛନ୍। ଆମେ ତ ଦୁଇ ବହିନୀ ଗୋଡ଼ ଦେଖେଇ କରି ବସିଛୁଁ। ଆମର୍ ଆଦ୍ୟା କେନ୍ତା ବସୁଛେ ଆର୍ କେନ୍ତା ହସୁଛେ। ମୋର୍ ବାପା ଇଟା ଫୁଲ୍ ତାଉଲ୍ ବନ୍ଧଉଛନ୍। ଆଦ୍ୟାର କାନୁ ଫୁଲ୍ ପଡ଼ିଗଲା ଯେ ନିଜେ ବେଟୁଛେ ଆର୍ ଖୁଜୁଛେ। ଆମର୍ ଛୁଆ ବୁଢ଼ୀ ତ ବହୁତ ଚାଲାକ୍ ଅଛେ। ମୋର୍ ବାପାକେ ଇଟା ଆମେ ଦି ବହିନୀ ଜୁହାର୍ କରୁଛୁଁ। ପଇସା ଦିଅ, ଦିଅ, ଦି ବୁଆ ବୋଲିକରି ପଇସା ମାଗୁଛୁଁ। ମୋର୍ ବାପା ତ ଦି ବହିନୀକେ ପଇସା ଦେଲେ। ଇଟା ମୋର୍ ମା ପୂଜା କରବେ। ମତେ କିଏ ଗୁଟେ ପଇସା ଦେଲେ ଯେ ମୋର୍ ମାକେ ମୁଇଁ ଦେଇଦେନି। ମୋର୍ ମା ଇଟା ଦୁଇ ବହିନୀକେ ପୂଜା କରୁଛନ୍। ଫୁଲ୍ ଚାଉଲ୍ ଦେଇକରି ପୂଜା କରୁଛନ୍। ମୋର୍ ମା ଆଇଲେ ଯେ ସୁନା ଝିଅ ବାଗୁର୍ ବସିଛେ। ମୋର୍ ମା ହୁଲାହୁଲି ଦଉଛନ୍ ଯେ ଆଦ୍ୟା ବି ହୁଲାହୁଲି ଦଉଛେ। ମୋର୍ ମା ଇଟା ଆମକେ ପଇସା ଦଉଛନ୍। ଆମେ ଇଟା ମୋର୍ ମାକେ ଜୁହାର୍ କରୁଛୁଁ। ଆମର୍ ଆଦ୍ୟା ତ ପଇସା ପାଇଗଲା ଯେ ବହୁତ ଉସତ୍ ହଉଛେ। ମୋର୍ ମାକେ କେନ୍ତା ମୁଡ଼ିଆ ମାରୁଛେ କେଁ, ଦେଖ ତ କେଁ। ଇଟା ତ ମୋର୍ ମାନୁ ଚାଚା ମତେ ପୂଜା କରୁଛନ୍। ଆମେ ନଚା ନୁଚି କରମୁ ବୋଲିକରି। ମୋର୍ ବାପା ହିଆଡ଼େ ହୁକେଟଲ୍ ଲଗଉଛନ୍। ମୋର୍ ଚାଚା କେନ୍ତା କରି ପୂଜା କରୁଛନ୍ ଯେ କିଏ ଜାନେ ବୁଆ। ପୂଜା କରି ସାରଲା ପରେ ଆମକେ ପଇସା ଦେଲେ। ଆଦ୍ୟାକେ ପଇସା ଦେଲେ ଯେ ମୁଇଁ ନି ପକାନି। ନାନା ଆମକେ ପୂଜା କରବେ। ଆଦ୍ୟାକେ ତ ଚନ୍ଦନ ଫୁଲ୍ ନାନା ମଖଉଛନ୍। ଆଦ୍ୟା ତ ଚୁପଚାପ ବସିଛେ। ଆଦ୍ୟାର ପରେ ମତେ ପୂଜା କରୁଛନ୍। ପୂଜା କରି ସାରଲା ପରେ ନଟା ଜାଗା ଟିକେ ହେବା। ଆଦ୍ୟା ଆର୍ ମୁଇଁ କେନ୍ତା ନାଚବୁ ଯେ ଦେଖ। ମୋର୍ ଛୁଆ ବୁଢ଼ୀ ତ କେତେ ସୁନ୍ଦର ନାଚୁଛେ। ଆମେ ଦୁଇ ବହିନୀ ବହୁତଟେ ନାଚନୁ। ମୋର୍ ବାପା ଆର୍ ମୋର୍ ଚାଚା ଇଆଡ଼େ ବେଲୁନ୍ ଫୁକୁଛନ୍, ସବୁଆଡ଼େ ବେଲୁନ୍ ସଜାବାର୍ ଲାଗି। ଆରୁ ଆମେ ଦୁଇ ବହିନୀ ନାଚୁଛୁଁ। ମୋର୍ ବାପା ବେଲୁନ୍ ଫୁକଲେ ଯେନ୍ତା ମୁଇଁ ଖେଲି ବସିନି। ମୋର୍ ଚାଚା ଇଆଡ଼େ ଫୁକା ଫୁକୁଛନ୍ ଯେ ଇଟା ମାଗି ରହୁଛେ। ମୋର୍ ବାପା ଇଆଡ଼େ ବେଲୁନ୍ ଫୁକୁଛନ୍ କି ହାଏ ହାଏ କରୁଛନ୍ ଯେ କିଏ ଜାନେ। ଆଜି ଆଦ୍ୟାର ବାର୍ଥଡେ ତ ଖେଲା ଖୁଲି ନି କଲେ ହେବା କେଁ? ଆମର୍ ଆଦ୍ୟା କେଡ଼େ ମଜା ସେ ନାଚୁଛେ ଯେ ଦେଖ। ମୋର୍ ବହିନୀ ଏଡ଼େ ଛୋଟ ଅଛେ ଆର୍ କେଡ଼େ ବଢ଼ିଆ ସେ ନାଚୁଛେ। ତାର୍ ସାଙ୍ଗେ ସିକେ ମୋର୍ ନାନା ବି ନାଚୁଛନ୍। ମୋର୍ ବହନୀ ଆର୍ ମୋର୍ ନାନା ଭଲସେ ନାଚୁଛନ୍। ଆମର୍ ଆଦ୍ୟା ଆର୍ ନାନା କେଡ଼େ ସୁନ୍ଦର ସେ ନାଚୁଛନ୍। ନଚା ନୁଚି ସରଲା ପରେ ଆମେ କେକ୍ କାଟମା। ଇଟା ତ କେକ୍ କୁକା ରେଡ଼ି ହେଇଗଲାନ। ମୋର୍ ମା ଆମର୍ ସାମନେ କେକ୍ କାଟୁଛନ୍। ମୋର୍ ବହନୀ ଛୋଟ୍ ଅଛେ ଯେ ହେ କାଟି ନି ପାରେ ଯେ ଆମେ ତାକେ ହେଲ୍ପ କରୁଛୁଁ। କେକ୍ କାଟି ସାରଲେନ, ମୋର୍ ମା ଆଦ୍ୟାକେ କେକ୍ ଖୁଅଛନ୍। ଆଦ୍ୟା କେକ୍ ଧରିକରି ନାନୀକେ ଖୁଏଇ ଦଉଛେ। କେତେ ଭିଡ଼୍ ଅଛନ୍ ଯେ ଦେଖୁଛନ୍ କେଁ? ଆମର୍ ପଡ଼ା ଲୋକ୍ ସଭେ ଆଇସିଛନ୍ ଯେ ଦେଖ। ଆଦ୍ୟା ଲାଗି ହ୍ୟାପି ବାର୍ଥଡେ ଗୀତ ଗୁଟେ ଗାଉଛେଁ। Happy birthday to you, happy birthday to you, Aadya, happy birthday. Cake ଆମେ କାଟି ସାରନୁ ନ, ଇଟା ଖାଇବାର୍ ଲାଗି ଆମେ ଦେମୁ। ମୋର୍ ମା, ବାପା, ବୁଢ଼ା ବୁଢ଼ୀ ଲାଗୁଛନ୍। ସବ୍ ତ ବସଲେନ, ଇଟା ନେଇକରି ଆମେ ଦେମୁ। ସବୁଆଡ଼େ ପୁରା ଲୋକ୍ ଯେ ଲୋକ୍ ବସିଛନ୍। ମୋର୍ ମା ଆର୍ ଦିଦି ମାନେ ତ ଠିଆ ଉଠି କରି ବି ଖାଇ ଦଉଛନ୍। ଆର୍ ଇ ଦିଦିକେ ଦେଖୁଛନ୍ କେଁ, କେନ୍ତା ଖାଉଛନ୍ ଯେ? ଅଧା ତ ବାହାରେ ବି ଖାଇ ଦଉଛନ୍। କେତେ ଠିଆ ଉଠି କରି ଖାଉଛନ୍ ଯେ ଦେଖ। ଆମର୍ ଆଦ୍ୟା ତ ସବୁଆଡ଼େ ଦେଖୁଛେ। ଏତେ ଭିଡ଼୍ ଅଛନ୍ ଆମର୍ ଘରେ ବୋଲୁଛେ। ଇଟା ତ ମୋର୍ ମାନୁ ଚାଚା ଦିଆ ଦୁଇ କରୁଛନ୍। ମୋର୍ ଶାଶ୍‌କେ ଦେଖ ତ, ଏକଲା ଏକଲା ଖାଇ ଦଉଛନ୍ ଯେ। ଅଧା ଲୋକ୍ ତ ଖାଇକରି ପଲାଲେନ, ଆର୍ ଇଟା ଅଛେ ତେଲ୍। ଅଧା ଫେର୍ ଖାଉଛନ୍ ତେଲ୍। ଇଟା ତ ମୁଇଁ ଫୁକା ଫୁକି ଧରି କରି ବାହାରେ ଠିଆ ଉଠିଛେଁ। ମୋର୍ ନାନା କେନ୍ତା ଖାଉଛନ୍ ଯେ ଦେଖ ତ। ବାର୍ଥଡେ ହେଇଛେ ଯେ କେତେ ଗିଫ୍ଟ ମିଲଲା ଯେ ଦେଖ। ଆର୍ ଇଥିରେ କାଣା କାଣା ବାହାରବା ଯେ କହ। ଦେଖ, ଏଥିରେ ତ ଚକୋଲେଟ୍ ମିଲଲା। ସବୁଥିରେ ଚକୋଲେଟ୍ ମିଲବା ଗୋ। ହାଁ? ଚକୋଲେଟ୍। ଆଦ୍ୟାକେ ତ ବହୁତ ସାରା ଚକୋଲେଟ୍ ମିଲଲା। ଡ୍ରେସ୍ ଆରୁ ପଇସା ମିଲଲା। ସମସ୍ତେ ଆଦ୍ୟାକେ ଆଶୀର୍ବାଦ ଦ, ସେ ସବୁବେଲେ ଭଲସେ ଥାଉ। ଆର୍ ଜୟ ମା ସମଲେଇ।